ସମସ୍ତଙ୍କୁ ଜୁହାର। ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ RV ବ୍ଲଗ୍‌କେ ଆପଣମାନଙ୍କୁ ସ୍ୱାଗତ କରୁଛେଁ। ଆଉ ଭିଡ଼ିଓ ଷ୍ଟାର୍ଟ କରବାର ଆଗରୁ ଆପଣମାନଙ୍କୁ ରିକ୍ୱେଷ୍ଟ, ଆପଣମାନେ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ RV ବ୍ଲଗ୍‌କେ ଲାଇକ୍ କରୁନ୍, ସବସ୍କ୍ରାଇବ୍ କରୁନ୍ ଆଉ ସାଙ୍ଗମାନଙ୍କର ସାଙ୍ଗେ ସେୟାର କରୁନ୍। ବଲାଙ୍ଗୀର ଖୋର୍ଦ୍ଧା ରେଲୱେ ଲାଇନ୍ ପ୍ରୋଜେକ୍ଟର ବୌଦ୍ଧ ଜିଲ୍ଲାରେ ବହୁତ ବାଟ, ଆଉ ବର୍ତ୍ତମାନ ବୌଦ୍ଧ ଜିଲ୍ଲାରେ କାମ ପୁରା ତେଜ ରଫ୍ତାରରେ ଚାଲିଛେ। ଆପଣମାନେ RV ବ୍ଲଗ୍‌ର ଭିଡ଼ିଓ ମାଧ୍ୟମରେ ଜାଣିପାରୁଥିବେ। ଆଉ ଆଜି ଆସୁନ୍ ଦେଖମା, ଆମର୍ ମେହେରୁଣୀ ନାଲ ଯେନ୍ ଅଛେ, ଆମର୍ ପୁରୁଣାପାଣି ରେଲୱେ ଷ୍ଟେସନର ଜଷ୍ଟ ଟିକେ ଆଗେ ଅଛେ, 2 କିଲୋମିଟର ପାଖାପାଖି ହେବା। ସେ ଜାଗାରେ କାମ କରୁଛନ୍, ସେଥିର୍ ଲାଗି ମୁଇଁ ଅଟକିଲି ଭିଡ଼ିଓ ବନାବାର୍ ଲାଗି। ଆଉ ଦେଖୁନ୍, ବ୍ରିଜ୍‌ର ଷ୍ଟାର୍ଟିଂ, ଏଇ ଜାଗାରେ ଆମର୍ କଂକ୍ରିଟ ପ୍ୟାଚିଂ ପୁରା ହେଇଗଲାନ, ସରିଗଲାନ ଯେତେ ହେବାର୍ କଥା। ଦେଖୁନ୍, ସେ କାନ୍ଥି ତକ୍ ପୁରା କମ୍ପ୍ଲିଟ୍ କରି ସାରଲେନ। ଆଉ ଲୁହାର ବାଡ଼ା ଉପରେ ଆଜି କାମ ଚାଲିଛେ। ଆଉ ଇ ସାଇଡ଼୍‌ରେ ଯେନ୍ତା ସରଲାନ କଂକ୍ରିଟର ପ୍ୟାଚିଂ, ଆମର୍ ଅପୋଜିଟ୍ ସାଇଡ଼୍‌ରେ ଯେନ୍ଟା ଆମର୍ ସୋନପୁର ଆଡ଼କେ ଯିବା, ସିଆଡ଼େ ଆଜି ହଉଛେ କାମ। ଆପଣମାନେ ଦେଖିପାରୁଥିବେ। ଆଉ ବ୍ରିଜ୍‌ର ତ ମାନେ ଉପର କାମ କିଛି କିଛି ବାକି ଅଛେ, ବାକି ସବୁ ସରିଗଲାନ। ଆଉ ଆପଣମାନଙ୍କୁ ମୁଇଁ ଆଗରୁ ବି କହିଛେଁ, ଏଇ ଜାଗାରେ ପୁରା ପଟରି ବି ପଡ଼ି ସାରଲାନ। ହେଇ! ହେନତା। ଏଇ ଜାଗାରେ ପୁରା ମାନେ ଟ୍ରାକ୍ ବି ପଡ଼ି ସାରଲାନ। ବ୍ରିଜ୍‌ର ଜଷ୍ଟ ଆଗେ ଦେଖୁନ୍, ପୁରା ଜଣା ପଡୁଛେ। ଆଉ ବ୍ରିଜ୍‌ର ସେ ଖଣିରୁ ବି ମାନେ ଆମର୍ ମନମୁଣ୍ଡା କଣ୍ଟାମାଲ ରୋଡ଼ ତକ୍ ପୁରା କମ୍ପ୍ଲିଟ୍ ହେଇ ସାରଲାନ। ଆଉ ବ୍ରିଜ୍‌ର ଉପରେ ଲୁହା ମାନେ କାମ କିଛି ବାକି ଅଛେ, ଆଉ ଟ୍ରାକ୍ ବି ପଡ଼ି ସାରଲାନ ଉପରେ। ଆଉ ସେ ଇଲେକ୍ଟ୍ରିଫିକେସନ୍ ଲାଗି ବର୍ତ୍ତମାନ ତକ୍ ଇ ଜାଗାରେ କିଛି ନାଇଁ ହେବାର୍ ତାଲି, ଯେନ୍ ଫାଉଣ୍ଡେସନ୍ ମାନେ ବନା ହେଇଛେ ଖାଲି ଖୁଣ୍ଟାର୍ ଲାଗି ହେତ୍କି ନ। ଆଉ ଆପଣମାନେ ଜାଣିଥିବେ, ମାନେ ଇଟା ବି ଯେହେତୁ ଗୁଟେ ବଡ଼୍ ବ୍ରିଜ୍ ଇନକମ୍ପ୍ଲିଟ୍ ହେଇକରି ଥିଲା ବହୁତ ଦିନ ତକ୍, ଇଟା ହେଲା ପରେ ଆମର୍ ପୁରୁଣାପାଣି ଝାରମୁଣ୍ଡା ଆଡ଼କେ ମାନେ ରେଲ୍ ଲାଇନ୍ କାମ ସରବାର୍ ଆଶା ବଢ଼ିଯିବା। ଆଉ ଆପଣମାନେ ଜାଣିଥିବେ, ସାଡ଼େ ଇ ଜାଗାରୁ ତ ଆମର୍ ଟ୍ରାକ୍ କାମ ସରିଯାଇଛେ। ଆଉ ତାର୍ ବାହାରେ ଇ ଜାଗାରୁ ଆମର୍ ଝାରମୁଣ୍ଡା ରେଲୱେ ଷ୍ଟେସନରୁ ସିଆଡ଼େ 1.5-2 କିଲୋମିଟର ତକ୍ ଅଧିକା ତକ୍ ମାନେ ଟ୍ରାକ୍ ପୁରା ପଡ଼ି ସାରଲାନ। ଆଉ ଭିଡ଼ିଓ ଶେଷ କରବାର ଆଗରୁ ଆପଣମାନଙ୍କୁ ରିକ୍ୱେଷ୍ଟ, ଆପଣମାନେ RV ବ୍ଲଗ୍‌ର ପ୍ରତ୍ୟେକ ଭିଡ଼ିଓ ଦେଖୁନ୍, ଲାଟେଷ୍ଟ ଅପଡେଟ୍ ଜାନୁନ୍, ଆଉ ଚ୍ୟାନେଲ୍‌କେ ଲାଇକ୍ କରୁନ୍, ସବସ୍କ୍ରାଇବ୍ କରୁନ୍, ସାଙ୍ଗମାନଙ୍କର ସାଙ୍ଗେ ସେୟାର କରୁନ୍। ଧନ୍ୟବାଦ।